ଜୁହାର, ମୁଇଁ ଜ୍ୟୋତ୍ସ୍ନା, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କଳାହାଣ୍ଡି ହାଲଚାଲକେ ସ୍ୱାଗତ କରୁଛେଁ। ଆଜି ଆମେ ଜାନ୍ମା, ମା ମାଣିକେଶ୍ୱରୀଙ୍କର ଛତର୍ କାଏଁ ଯେ ଏତେ ପ୍ରସିଦ୍ଧ ଆଉ ତାର୍ ହିଷ୍ଟ୍ରି କାଣା। ମା ମାଣିକେଶ୍ୱରୀ କିଏ? କାଣା ସତେ ପଶୁ ପକ୍ଷୀର ବଲି ଚଢ଼୍ସି ମାଙ୍କର ପାଖେ? କାଣା ସତେ ମା ମାଣିକେଶ୍ୱରୀଙ୍କର ମୁଣ୍ଡ ନେଇନା? ତ ଆସନ୍ ଜାନ୍ମା ମା ମାଣିକେଶ୍ୱରୀଙ୍କର ପ୍ରକୃତ ରହସ୍ୟ। ଓଡ଼ିଶାର କଳାହାଣ୍ଡି ଜିଲ୍ଲାର ଭବାନୀପାଟଣାନେ ମା ମାଣିକେଶ୍ୱରୀଙ୍କର ପ୍ରସିଦ୍ଧ ଭବ୍ୟ ମନ୍ଦିର ଅଛି। ମା ମାଣିକେଶ୍ୱରୀ ହେଉଛନ୍ କଳାହାଣ୍ଡି ଜିଲ୍ଲାର ଇଷ୍ଟଦେବୀ। ମାଣିକ୍ୟ ଶବ୍ଦରୁ ହିଁ ମା ମାଣିକେଶ୍ୱରୀ ନାଁ ଦିଆଯାଇଛି। 18ଶହ ଶତାବ୍ଦୀରେ କଳାହାଣ୍ଡିର ନାଁ ଥିଲା କରୁଣ୍ଡ ରାଜ୍ୟ। କଳାହାଣ୍ଡି ଜିଲ୍ଲା ବିଭିନ୍ନ ରତ୍ନ ପଥରରେ ଭରପୁର ଥିଲା। ମାଣିକେଶ୍ୱରୀଙ୍କର ମନ୍ଦିରକେ ନେଇକିନା କାଣା ରହିଛେ କିମ୍ବଦନ୍ତୀ, ଆସନ୍ ଜାନ୍ମା। କଳାହାଣ୍ଡି ଜିଲ୍ଲାନେ ନାଗବଂଶର ରାଜାମାନେ ଶାସନ କରୁଥିଲେ। ସେତେବେଲେ ନାଗବଂଶର ରାଜାଙ୍କ ରାଜୁତି ଚାଲିଥିଲା। ସେ ବହୁତ ହସ ଖୁସିନେ ରାଜ୍ୟକେ ପରିଚାଳନା କରୁଥିଲେ ଆଉ ନିଜର ପରିବାର ପରିଚାଳନା କରୁଥିଲେ। ତାଙ୍କର ଗୋଟେ ଛୋଟ ପରିବାର ଥିଲା। ତାଙ୍କର ସ୍ତ୍ରୀ ଆଉ ତାଙ୍କର ଏକମାତ୍ର ସୁପୁତ୍ର ରାମଚନ୍ଦ୍ରଙ୍କ ସହିତ ଗୋଟେ ଛୋଟ ଆଉ ଖୁସି ପରିବାରନେ ଦିନ କାଟୁଥିଲେ। ସେ ଥିଲେ ନାଗବଂଶର ଛଅତମ ରାଜା। ଏନ୍ତା କେତେ ଦିନ ଗଲା ପରେ ରାଜାଙ୍କର ମୃତ୍ୟୁ ହେଇଗଲା। ତାଙ୍କ ସ୍ତ୍ରୀ ଆଉ ପୁତ୍ର ପୁରା ଏକଲା ହେଇଗଲେ। ସେତେବେଲେ ରାଜକୁମାର ରାମଚନ୍ଦ୍ର ବହୁତ ସାନ ଥିଲେ। ସେଥିର୍ଲାଗି ରାନୀ ଏକଲା କିଛି କରି ନାଇଁ ପାରେ ଆଉ ତାଙ୍କର ମା ଘରକେ ଯିବା ଲାଗି ନିଷ୍ପତ୍ତି ନେଲେ। ରାଣୀଙ୍କର ମା ଘରେ ଗଙ୍ଗବଂଶୀୟ ଥିଲେ। ସେନେ ରାନୀ ଆଉ ରାଜକୁମାର ରାମଚନ୍ଦ୍ର କିଛି ଦିନ ରହିଲା ପରେ ରାନୀ ନିଜ ରାଜ୍ୟ କଳାହାଣ୍ଡି ଉପରେ ଚିନ୍ତା କଲେ ଆଉ କିଛି ଦିନ ପରେ ନିଜର ରାଜ୍ୟ କଳାହାଣ୍ଡିକେ ଫେରି ଆସିଲେ। ସେତେବେଲେ ରାଜକୁମାର ବି ବଡ଼ ହେଇ ଯାଇଥିଲେ। ଫେରି ଆସବା ଟାଇମ୍ନେ ରାମଚନ୍ଦ୍ର ଦେଉ ନିଜର ମାମୁଁ ଘରୁନ୍ ମାଣିକ୍ୟ ଦେବୀକେ ନେଇ ଆସଲେ ଆଉ ମା ମାଣିକ୍ୟ ଦେବୀକେ ସେ ଯୁଗସାଇପାଟଣାନେ ମାଣିକେଶ୍ୱରୀ ବୋଲି ସ୍ଥାପନ କଲେ। ଆଉ ଏବେ ବି ସେ ଜାଗାନେ ମା ମାଣିକେଶ୍ୱରୀଙ୍କର ମନ୍ଦିର ଅଛି। କେତେ ଦିନ ଗଲା ପରେ ରାଜା ମାକେ ଆନିକିନା ଜୁନାଗଡ଼ନେ ସ୍ଥାପନ କଲେ। ପରେ ବହୁତ ଦିନ ହେଇଗଲା ଆଉ ବହୁତ ବରଷ ବି ହେଇଗଲା। ପରେ ନାଗବଂଶର ରାଜା ହେଲେ ନାରାୟଣ ଦେଉ। ନାରାୟଣ ଦେଉ 23ତମ ରାଜା ହେଲେ। ସେତେବେଲେ ସେ ରାଜ୍ୟ ଶାସନ କରୁଥିଲେ। ରାଜ୍ୟନେ ଗୋଟେ ଡିଆଁ ରୋଗ ବା ସଂକ୍ରମଣ ରୋଗ ଦେଖାଗଲା, ଯେନ୍ ଲାଗି କି ବହୁତ ପ୍ରଜାର ଜୀବନ ଚାଲିଗଲା। ଏନ୍ତା କି ରାଜାଙ୍କର ସାନ ପିଲା ବି ସେ ରୋଗନେ ମରିଗଲେ। ଡିଆଁ ରୋଗ ଏତେ ମାରାତ୍ମକ ଥିଲା ଯେ ସେଟା ତାଙ୍କର ବଡ଼ ପୁଅକେ ବି ବ୍ୟାପିଥିଲା। ସେ ବି ମରବା ଅବସ୍ଥାନେ ଥିଲେ। ଆଉ ଇ କଥାକେ ଭାବି ଭାବି ରାଜା ବେଶୀ ଚିନ୍ତାନେ ପଡ଼ିଯାଇଥିଲେ। ଲାଷ୍ଟନେ ସେ ଯାଇକରି ମାଙ୍କର ପାଖେ ପୂଜା ଅର୍ଚ୍ଚନା କଲେ। ପରେ ତାଙ୍କ ରାଜ୍ୟନୁ ସେ ଡିଆଁ ରୋଗରୁ ରକ୍ଷା ପାଇଲେ ଆଉ ତାଙ୍କର ବଡ଼ ପୁଅର ଜୀବନ ବି ବଞ୍ଚିଗଲା ଆଉ ତାଙ୍କର ବଂଶ ରକ୍ଷା ବି ହେଇଗଲା। ତାପରେ 1850 ମସିହାନେ ମା ମାଣିକେଶ୍ୱରୀଙ୍କୁ ଘଣ୍ଟେଶ୍ରୀ ଗଡ଼କେ ଆନିଥିଲେ, ଯେନ୍ ଜାଗା କି ଆଜି ଭବାନୀପାଟଣା ହିସାବରେ ଜାଣସୁଁ। ପରେ 1852 ମସିହାନେ ମାଙ୍କର ମନ୍ଦିର ନିର୍ମାଣ କରିଥିଲେ। ବଟ୍ ଏବେ ଯେନ୍ ମନ୍ଦିର ଅଛେ, ସେଟା 1935 ମସିହାନେ ରାଜା ବ୍ରଜମୋହନ ଦେଉ ନିର୍ମାଣ କରିଥିଲେ। ମନ୍ଦିରର ଶୈଳୀ ରେଖା ଦେଉଳର ଢଙ୍ଗନେ ନିର୍ମାଣ କରାଯାଇଛି। ଇଟା ହେଉଛେ ମାଙ୍କର ମନ୍ଦିର ସ୍ଥାପନର କଥା। ଖାଲି ଏତ୍କି ନାଇଁ ସେ, ମାଙ୍କର ବହୁତ ସାରା ରହସ୍ୟ ଅଛେ, ଯେନ୍ତା କି ମାଙ୍କର ମୂର୍ତ୍ତି ନେଇନା, ସେ ଖମ୍ବନେ ପୂଜା ପାଏସନ୍ ଆଉ ତାଙ୍କର ମୁଡ୍ ନେଇନା। ପ୍ରତ୍ୟେକ ବରଷ ତାଙ୍କର ନୂଆ ମୁଡ୍ ଲାଗ୍ସି ଆଉ ସେ ଗୁପ୍ତନେ ପୂଜା ପାଏସନ୍। ଏବେ ଜାନ୍ମା ଛତର୍ ଯାତ୍ରା ଉପରେ। ପ୍ରତ୍ୟେକ ବର୍ଷ ମା ମାଣିକେଶ୍ୱରୀଙ୍କର ନବକଳେବର ହେସି। ହଁ ଆଜ୍ଞା, ଠିକ୍ ଶୁଣଲେ। ଯେନ୍ତା ମହାପ୍ରଭୁ ଜଗନ୍ନାଥଙ୍କର ନବକଳେବର ହେସି, ହେନ୍ତା ମାଙ୍କର ବି ନବକଳେବର ହେସି। ଆଉ ଇଟା ହେସି ପ୍ରତିବର୍ଷର ମୂଳା ଅଷ୍ଟମୀ ଦିନ। ଇ ଦିନ ମାଙ୍କର ମାଟି ମୁଡ଼କେ ଗୁପ୍ତ ନୀତିନେ ପରିବର୍ତ୍ତନ କରାଯାଇସି। ମା ମାଣିକେଶ୍ୱରୀ ହେଉଛନ୍ ଛିନ୍ନମସ୍ତା। ମାଙ୍କର ମୂଳ ପ୍ରତିମା ହେଉଛେ ସ୍ତମ୍ଭ ଆକାର। ପ୍ରାୟ ସବୁ ଦେବାଦେବୀଙ୍କର ପ୍ରତିମା ସ୍ତମ୍ଭ ଆକାର ହିଁ ଥିସି, ଯେନ୍ଟାକି ଇନଫିନିଟିକେ ଦର୍ଶାଯାଇସି। ମା ମାଣିକେଶ୍ୱରୀଙ୍କ ଛତର ଯାତ୍ରା ହେଉଛି ମାଙ୍କର ମୁଖ୍ୟ ପର୍ବ। ମହାଅଷ୍ଟମୀ ଦିନ ରାତିନେ ମାଙ୍କର ଛତର ଗର୍ଭଗୃହନୁ ବାହାରି ଜେନାଖାଲକେ ଯାଇସି। ଛତର ଯାତ୍ରାନେ ଛତର ବାଉଁଶ ଉପରେ ତିଆରି କରାଯାଇସି। ତାପରେ ବାଉଁଶ ଉପରେ 10ଟା ମହାବିଦ୍ୟାର ଯନ୍ତ୍ର ପ୍ରତିଷ୍ଠା କରାଯାଇସି, ଯେନ୍ଟା କି ତାନ୍ତ୍ରିକ ବିଦ୍ୟାକେ ସୂଚାସି। ପରେ ମା ନଗର ପରିକ୍ରମା କରି ଫେରସନ୍। ସେଦିନରେ ମା ଭକ୍ତଙ୍କର ହେଇଯାଇଥିସନ୍। ଭକ୍ତଙ୍କର ସାଙ୍ଗେ ମିଶିକରି ନଗର ପରିକ୍ରମା କରସନ୍। ମାଙ୍କର ପାଦେ ପାଦେ ବଲି ପଡ଼ସି। ରାଜରାସ୍ତା ପୁରା ରକ୍ତନେ ଭିଜି ଯାଇସି ଆଉ ବୀରବାଦ୍ୟନେ ପୁରା ଅଞ୍ଚଳ କମ୍ପୁଥିସି। ମାଙ୍କର ଦର୍ଶନ ଲାଗି ଲକ୍ଷ ଲକ୍ଷ ଲୋକ ମାନଙ୍କର ସମାଗମ ହେସି। ଗୋଟେ ପାଦେ ଗୋଟେ ବଲି ଦେବାର କାରଣ କାଣା ଆଉ କାଁ ଯେ ଦିଆଯାଇସି, ଇ ଉପରେ ମୁଇଁ ନେକ୍ସଟ ଭିଡ଼ିଓରେ କହେମି। ଯଦି ଆପଣମାନେ ଇ ଉପରେ କିଛି ଜାଣିଛନ୍, ଦେନ୍ କମେଣ୍ଟ କରିପାରବେ। ଆଶା କରୁଛେଁ ଇ ଭିଡ଼ିଓ ଆପଣମାନକେ ଭଲ ଲାଗିଥିବା। ଜୁହାର, ଜୟ ମା ମାଣିକେଶ୍ୱରୀ।